ତ ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆର୍ ଆମର୍ ଚ୍ୟାନେଲ୍କେ ଲାଇକ୍ କରବେ, ସେୟାର କରବେ, ଆର୍ ଗୁଟେ କାଣା ଯେ କରିଦେବେ ହେଲା, ସବସ୍କ୍ରାଇବ୍ କରିଦେବେ। ଆମର ୟୁଟ୍ୟୁବ୍ ଚ୍ୟାନେଲ୍ ହଉଛେ ଠକୁରୁ ପିଲା। ତ ଆଜି ଆକ୍ଚୁଆଲି ମୁଇଁ ତାର୍ ମାନେ ବହୁତ ଶୁଇ ପଡ଼ିଥିନି। ଶୁଇ କରି ଉଠିକି ଦେନି ଯେ ନି, ତାର୍ ମାନେ ମୁଇଁ କେନ୍ ଅଛେ ମୁଇଁ ବି ନିଜେ ନି ଜାନି ପାରନି ହେଲା। ତ ଶୁଇ କରି ଉଠି କରି ଟିକେ ବାହାରକେ ବାହାରସି ମାନେ ଯେ ଖାଇକରି ଆସିଗଲା। ମୁଇଁ ଦେଖ ଆକ୍ଚୁଆଲି ତାର୍ ମାନେ ଥିନି ଇଣ୍ଡିଆ ନେ ହେଲା। ଖାଇକରି ଶ୍ରୀଲଙ୍କାର ଷ୍ଟାଡିୟମ୍କେ ପଲେଇ ଆଇନି। ଦେଖ, ଏଇଟା ଗୋଟେ ଶ୍ରୀଲଙ୍କାର ଷ୍ଟାଡିୟମ୍ ଇନେ। ବହୁତ ବିରାଟ କୋହଲି ନୁ ନେଇକରି ସବେ ତାର୍ ମାନେ ପୁରା ଇଣ୍ଟରନ୍ୟାସନାଲ୍ ଷ୍ଟାଡିୟମ୍ ନ ଏଇଟା ହେଲା। ଏଇଟା ବହୁତ ଦିନ ହେଲା ମ୍ୟାଚ୍ ନି ଖେଲବାର୍ ଯେ ନିକା ହେ ଗଛ ପତରା ରହିଯାଇଛେ, ନେଲେ ଇନା ପୁରା ନିକେ ଜବରଦସ୍ତ। ଆର୍ ଇନା ରେକର୍ଡ ଅଛେ, ଇଣ୍ଡିଆ ରେକର୍ଡ ଅଛେ ହେଲା। ଶ୍ରୀଲଙ୍କାକେ କୁକୁର ଭଲିଆ ଥିସନ୍। ଆର୍ ଏଇଟା ଇନେ ଏକା ନ ଯେ ଯେତେ ପିଟି ପାରଲା ହେଲା। ଶ୍ରୀଲଙ୍କା ବାଲେ ବେଳାଟା ମାନେ ଇଣ୍ଡିଆ ବାଲେ କେନା କଟି ପାରେ କହ। ଏ ଷ୍ଟାଡିୟମ୍ ତାର ବହୁତ ଜବରଦସ୍ତ ଥିଲା। ଏଛେନ୍ କାଁ କର୍ମା କହ, ଏଛେନ୍ ଟିକେ ଲୋକ ବାକ କେହି ନାଇଁ ଯେ, ଗଛ ଗୁଛି ଆଙ୍କରି ଯାଇଛେ। ଫିର୍ ବି ଇଟା ପଇସାର ଗଛ ମାନେ ହେଲା, ଇଟା ବାଉଣ୍ଡ୍ରି ଦେଇଛନ୍ ବଲେ ଦେରୁ। ବଲେ କାଁ ଯେ କି ପଇସାର ଗଛ୍ କେ ତୁଲି ନେବା ଟିକେ ଅଲଗା ହେଇଯିବା କି ନି। ତ ହେନ୍ତା ଯେନେ ଆବ ଭାଇ ମୁଇଁ ଗଲେ ମତେ ମନା ନି କରନ୍। ମୁଇଁ ଗୁଟେ ମାଲିକ୍ କି ନି କଲମ୍ବୋର, ଆମର୍ ଶ୍ରୀଲଙ୍କାର। ତ ତମେ ବି ଆସ, ସବେ ସେ ଷ୍ଟାଡିୟମ୍ ନୁ ପଇସା ନେମା। ଆର୍ ଗୁଟେ ଦିଲଖୁସ୍ ଦେଖ, ଇଟା ଗୁଟେ ତ ଆମର୍ ଫୋର୍ we ରୋଡ୍ଟେ ଲାଗିକରି ଅଛେ ଶ୍ରୀଲଙ୍କାକେ ଆର୍ ଇଣ୍ଡିଆକେ। ଆର୍ ଯେନ୍ ଆମର୍ ସେ ଇଣ୍ଡିଆ ନୁ ଶ୍ରୀଲଙ୍କା ଗଲା ବେଲେ ଯେନ୍ ସମୁଦ୍ରଟେ ନି ପଡ଼୍ସି କେଁ, ତ ସେଟା ଦେଖ, ସେଟା ଡେଗି ଦେଲା ବେଲେ ଇଟା ଶ୍ରୀଲଙ୍କା ନୁ ଫେର୍ ଇଣ୍ଡିଆକେ ନ ହେଲା, କୁହା ନି ପଡ଼େନ ସେଟା। ଆର୍ ପଇସା ବି ଜହ ନି ଲାଗେ, ମାତ୍ର ଟଙ୍କା ଲାଖେ ଲାଗ୍ସି। ତ ବହୁତ ହି ପୁରା ହସି ହସି ତ ସବକେ ପୁରା ଇଟା କରିଦେନି ନା ମୁଇଁ। ଠକବାକେ ପଡୁଛି। ଠକବାକେ ପଡୁଛେ, କାଁ କରବ କହ? ଭଲ୍ ଜିନିଷ୍ କଲେ କେନ୍ କେନ୍ ଦେଖବା ନି ମା। ଆକ୍ଚୁଆଲି ମୁଇଁ ହେଥିର୍ଲାଗି ଜାନିକରି ଠକୁଛେଁ, ମତେ ପାଗଲ୍ ନି କହ ହେଲା। ତ ଆର୍ ଗୁଟେ ଜିନିଷ୍, ଇଟା ଦେଖିଦେଲ, ଶ୍ରୀଲଙ୍କାର ଷ୍ଟାଡିୟମ୍କେ ଦେଖିଦେଲ। ଆର୍ ଇଟା ସେ ଜାଗା ନା ସେ କହଲି, ଇଟା ଆମର୍ ୱେଷ୍ଟ ଇଣ୍ଡିଜ୍ ବାଲା ଯେତେବେଲେ ଆଇଥିଲେ, ସେନେ ତାର୍ ମାନେ ଜିତିଗଲା ବହୁତ ଡ୍ୟାନ୍ସ କରିଥିଲେ। ଆର୍ ବାଂଲାଦେଶ ପାର୍ଟି ମାନେ ନିକେ ନାଗିନ୍ ଡ୍ୟାନ୍ସ ବି କରିଥିଲେ। ଏଟା ହେଲା କ୍ରିକେଟ୍ ଷ୍ଟାଡିୟମ୍ ନା। ତ ଶ୍ରୀଲଙ୍କାର ଷ୍ଟାଡିୟମ୍ ଦେଖିଦେଲ, ଆମେ ଏଛେନ୍ ଯିମା ଖାଇକି ପାକିସ୍ତାନ୍କେ ପହଞ୍ଚି ଯିମା, ବେଶୀ ଟାଇମ୍ ନି ଲାଗେନ। ଦେଖୁଥିବ, ପଲେଇ ଯିମୁ ଖାଇକି। ଦେଖ ଏଟା, ଇଟା ଗୁଟେ ଦେଖ, ଇଟା ଗୁଟେ ସେ ଆମର୍ ରାଜସ୍ଥାନ ଏଫେଲ୍ ଟାୱାର ଭଲିଆ ଅଛେ। ତ ସେଟା ଗୁଟେ ଗଲା। ଆର୍ ଗୁଟେ ଜିନିଷ୍ ଦେଖାମା। ମୋବାଇଲ୍ ଧରି ଧରି ହାତ୍ ବି ଚିଏଇ ଯାଉଛେ। ତମର୍ ମାନଙ୍କର୍ ସପୋର୍ଟ ଆଉ ପ୍ୟାର୍ ଲାଗିଥାଉ ଟିକେ। ଏନ୍ତା ଥିବା ବେଲେ କାଣା ହେବା କି ନୂଆ ନୂଆ ଭିଡିଓ ମାନେ ଛାଡ଼ି ପାରମା କି ନି। ଯେନ୍କେ ବୋଲବ ସେନ୍କେ ଯିମା ହେଲା। ଏନ୍ତା କେନ୍ ଜାଗା ନି ନ ଯେ ଆମେ ପହଞ୍ଚି ନି ପାରୁ, ବୁଝିଲ କି ନି? ତ ଇଟା ଦେଖ, ଆମେ ଇଟା ଫାଇନାଲି ଆସିଗନୁ ପାକିସ୍ତାନ୍କେ। ସେଟା ଗୁଟେ ପାକିସ୍ତାନ୍ର ସେଟା ଗୁଟେ ଜାଗା, ସେନେ ଆସନ୍ ନଦୀ ଆଡ଼େ ଝାଡ଼ା ଫାଡ଼ା, କାଏଁ ଯେ କି ପାକିସ୍ତାନ୍ର ଜାଗା ଟିକେ ସର୍ଟେଜ୍, ଜନସଂଖ୍ୟା ଗୁର୍ଦୁ ଆର୍ ଜାଗା ପାତି କମ୍। ତ ସେନେ ତାର୍ ମାନେ ଆକ୍ଚୁଆଲି ଲୋକ୍ ବାକ୍ ଆଏସନ୍ ଆର୍ କୁଲିଆ ମାକଡ଼ି ନାଇଁ ଯହ ହେଲା ପାକିସ୍ତାନ୍ ନେ। କେତେବେଲେ ଗିଲି ଖାଇଦେ ସନି ପ। ହେଥିର୍ଲାଗି ଆଏବ, କେୟାରଫୁଲି ଆଏବ ଯିବ। ଠିକ୍ ଅଛେ, ମତେ ପାକିସ୍ତାନ୍ ଟିକେ ଡର୍ ଲାଗୁଛେ, ମୁଇଁ ଇନେ ନି ରହେ, ଇନେ ଟିକେ ବଡ଼ା ଡେଞ୍ଜରିୟସ୍ ଟା ମାନେ ଅଛନ୍ ଆତଙ୍କବାଦୀ ମାନେ, କେତେବେଲେ ଦେ ରେ ବୁଆ ଭୁସି ଭୁସା। ହେତିକି ଦେଖ ମହାନ ଛକ, କିଏ ପାରୁଛେ। ତ ଜଲ୍ଦି ଜଲ୍ଦି ପଲାଉଁ ପାକିସ୍ତାନ୍ ନୁ। ଦେଖ, ଇଟା ଇନେ ଗୁଟେ ଷ୍ଟାଡିୟମ୍ ଥିଲା। କାଁ କର, ଏ ଏରିଆ ଟିକେ ଛୋଟ୍ କି ନୁହେଁ ପାକିସ୍ତାନ୍, ଫିର୍ ବି ଆମର୍ ଇଣ୍ଡିଆ ନେ କରିଛନ୍, ମାନେ କରି ପାରବେ କହ। ତ ଇନେ ଷ୍ଟାଡିୟମ୍ ଟେ ଥିଲା ଆଗରୁ, ସେଟାକେ ବନ୍ଦ କରିଦେଇଛନ୍। ବନ୍ଦ ଅଛେ ବୋଇଲେ କେନ୍ ପ୍ଲେୟାର୍ ନି ଖେଲି ଆଇଲେ କାଁ କରବେ କହ? ସେଟା ଖେଲି ଆଇଲେ ତ କେତେବେଲେ ବନ୍ଧୁକ ମାରି ଦଉଛନ୍, କେତେବେଲେ ବମ୍ ଫୁଟେଇ ଦଉଛନ୍, କାଁ କାଁ କରି ଦଉଛନ୍, ସବ୍ ପାଗଲ୍ ମାନେ ଅଛନ୍। ତ ଲଭ୍ you India, ହେଲା। ତ ଏନ୍ତା ହସଉଥାଁ ଫ୍ରେଣ୍ଡ, ଏନ୍ତା ଏକା ସବେ ଲାଇକ୍ ଗୁଟେ ଗୁଟେ କରୁଥନ, ଭଲ୍ ଲାଗ୍ବା। ଆଉ କିଛି ନି କରି ଦୁହି ଲୋକ୍ ଟିକେ ସପୋର୍ଟ କର, ହେଲା। ସପୋର୍ଟ ଭଲ୍ ଜିନିଷ୍ ତ ନି କରାର୍, ବାକି ଟଙ୍କା ମଣା ତ କରୁଛେଁ ବୋଲି ମୁଇଁ କହିଦଉଛେଁ, ହେଲା। ଠିକ୍ ଅଛେ ଫ୍ରେଣ୍ଡ, ଆର୍ ଠିକ୍ ଅଛେ, ଲାଇକ୍ କର, ସବସ୍କ୍ରାଇବ୍ କର, ଆର୍ ଆମର୍ ଠକୁରୁ ପିଲା ଚ୍ୟାନେଲ୍ କେ ଟିକେ ସବସ୍କ୍ରାଇବ୍ କର, ବଢ଼େଇ ଦିଅ ଟିକେ, ହେଲା। ଠିକ୍ ଅଛେ ଫ୍ରେଣ୍ଡସ୍, ବେଶୀ ନି କିଛି ନି, ଆମକେ 1 ମିଲିୟନ୍ ସବସ୍କ୍ରାଇବର୍ ଟେ ଦରକାର୍। ଆରୁ ଲାଇକ୍ ଲୁକା ଡିସଲାଇକ୍ ଲାଖେଟା ହେଲେ ବି ଚଲବା। ଠିକ୍ ଅଛେ ଫ୍ରେଣ୍ଡସ୍, ଠିକ୍ ଅଛେ, ବାଏ।